ଆଏଜ୍ ମାଇଁ ଭାଞ୍ଜି ସକାଲୁ ଲାଗିଗଲୁନ କାମରେ, କାଁଜେକି ଆଏଜ୍ ଭୋଗ୍ ବନାବାର ଅଛେ। ସେଥିର୍ଲାଗି ରନ୍ଧାବଢ଼ା ସାରିକିନା ଦୁହି ଜଣ ଖାଇ ଖୁଆ ପକାଲୁନ। ଆଉ ମୋର୍ ପୁତୁରା ଆସିଛନ୍ ବେଟିକେ, ସେ ମୋର୍ ପାଖକେ ସବୁବେଲେ ଆଏସନ୍। ଦେଓଘର୍ ଯାଉଛନ୍ ଆମର୍ ଗାଁ ପଡ଼ୋଶୀ ଗୁରା, ତ ମାମୁଁ ମାଇଁ ତ ଇଥର ଯାଇ ନି ପାରଲେ, ସେଥିର୍ଲାଗି ସେମାନେ ଭୋଗ୍ ବନେଇକିନା ପଠେଇଦେବେ। ଆଉ ଭୋଗ୍ ଥି ମାଇଁ ବନେଇ ଦେଉଛନ୍ ନଡ଼ିଆ ଲଡୁ। ମାଇଁ ପୁରା ବଢ଼ିଆ ନଡ଼ିଆ ଲଡୁ ବନାସନ୍। ଆମ ଘରେ ତ ଏନ୍ତା କୁରା କେଭେ ନି ଥାଇ, ମାମୁଁ ଇଟା ନଡ଼ିଆକେ କୁରି ଦଉଛନ୍। ମୁଇଁ ତ ଜାନେ ନି ଇଥି କୁରି, ବେଲେ ମାମୁଁକେ କହିକିନା ଟିକେ ଟ୍ରାଏ କରି ପକାଲି ଯେ ହେତେ ବେଲୁ କୁରୁଛେଁ ଯେ, ହେତେ ବେଲୁ କୁରୁଛେଁ ଯେ ମୋର୍ ହାତ୍ ପଛେ ଦୁଖେଇ ଗଲାନ, ଲେକିନ୍ ଏତ୍କି ନ ମାତ୍ର କୁରିଛେଁ। ମାଇଁ ଇଟା ବନେଇ ଦଉଛନ୍ ଚାସ୍ନି। ଆମର୍ ଘରେ ମାଇଁ ଲେଖେ ନଡ଼ିଆ ଲଡୁ ଆଉ କେହି ବନେଇ ନି ପାରନ୍। ଏତେ ସୁନ୍ଦର୍ ସୁନ୍ଦର୍ ନଡ଼ିଆ ଲଡୁ ବନାସନ୍ ଯେ କହନି, ଆଉ ବହୁତ୍ ମସ୍ତ ବି ଲାଗ୍ସି। ମୁଇଁ ଯେ ବସିକିନା ତାକର୍ନୁ ଶିଖୁଛେଁ। ରାତି ପଛେ ହେଇଗଲାନ, ଲେକିନ୍ ବର୍ଷା ଛାଡ଼ବାର୍ ନାଁ ନି ଧରବାର୍। ତ ଏନ୍ତା ବର୍ଷା ପାଗେ କାଣା କର୍ମା ଆଉ, ଯାଏସୁଁ ପକଡ଼ି ଘନେ ଛାନ୍ମୁ ଆଉ ଖାଏମୁ। ତ କାଣା, ଲାଗିଗଲୁନ ପକଡ଼ି ଛାନବାର୍ ଥି। ପକଡ଼ି ଆଉ ପାପଡ଼ ଇ ବର୍ଷା ପାଗେ ମଜା ଲାଗିଗଲା ତାର୍ କମ୍ବିନେସନ୍।